ଜୁହାର, ଜୟ ମା ସମଲେଇ। ଆପଣମାନେ ଧନୁଯାତ୍ରାର ଇତିହାସ ବାବଦରେ ଜାନିଛନ୍ କେ? ଆଉ ଯଦି ନାଇଁ ଜାନି ବେଲେ ଇ ଭିଡ଼ିଓରେ ଆମେ ଧନୁଯାତ୍ରାର ଇତିହାସ ବାବଦରେ ଜାନମା। ଧନୁଯାତ୍ରା ଲୋକ ସଂସ୍କୃତିର ଗନ୍ତାଘର ଏ। ଆଉ ଇ ବରଗଡ଼ର ବଢ଼େଟେ ପହଚାନ ଏ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା। ବିଶ୍ୱ ପ୍ରସିଦ୍ଧ ବରଗଡ଼ ଧନୁଯାତ୍ରାର ରହିଛେ ଗୁଟେ ଲମ୍ବା ଇତିହାସ। ଆସୁନ୍ ଜାନମା, ଦେଶ ସ୍ୱାଧୀନ ହେବାର ସାଙ୍ଗେ ଧନୁଯାତ୍ରାର କେଁ ସମ୍ପର୍କ ରହିଛେ ଯେ। ଆମର୍ ଦେଶ ଭାରତର ଗୁରା ସରକାର କବଲନୁ ସ୍ୱାଧୀନତା ପ୍ରାପ୍ତି ସାଙ୍ଗେ ରହିଛେ ଧନୁଯାତ୍ରାର ଗୁଟେ ବଢ଼ିଆ ସମ୍ପର୍କ। ଦେଶ ସ୍ୱାଧୀନ ହେବାର ଖୁସିକେ ଗୁଟେ ତିହାର ହିସାବେ ବଦଲାବାର୍ ଲାଗି ଧନୁଯାତ୍ରାର ଜନମ ହେଇଥିଲା। 1947 ନୁ ଇ ଚିନ୍ତାଧାରା ଆସିଥିଲା ସବୁ ସିଆନ ସୁଜନର ମୁଡ଼କେ। ହରିବଂଶ ପୁରାଣନୁ ଆସିଛେ ଧନୁଯାତ୍ରାର ବିଷୟବସ୍ତୁ। ମଥୁରାର ଅତ୍ୟାଚାରୀ ରଜା କଂସର ମହାପ୍ରଭୁ କୃଷ୍ଣ ହାତୁ ଯେନ୍ତା ମରଣ ହେସି, ଠିକ୍ ହେନ୍ତା ଇଂରେଜ ସରକାର ପତନକେ ଇ ହିସାବେ ଇ ନାଟକର ଜନମ ହେଇଛେ, ଯାହାର ନାଁ ଏ ଧନୁଯାତ୍ରା। ବରଗଡ଼ ସହରକେ ଲାଗିକରି ଅଛେ ଅମାପାଲି ଗାଁ। ଆଉ ତାର ପାଖେ, ମାନେ ବରଗଡ଼ ସହରର ଆଉ ଅମାପାଲି ଗାଁର ମଝି ଅଛେ ଜିରା ନଏଦ। ଆଉ ଏନ୍ତା ଇ ଭୌଗୋଳିକ ସ୍ଥିତି ପୁରା ମିଶି ଯାଉଛେ ସେ ଦ୍ୱାପର ଯୁଗର ସମିଆ ସାଙ୍ଗେ। ପୁରାଣ ହିସାବେ ପାଲଟି ଯାଏସି ବରଗଡ଼ ସହର ଦ୍ୱାପର ଯୁଗର ମଥୁରା ନଗରୀ ଆଉ ଅମାପାଲି ଗାଁଟା ପାଲଟିସି କୃଷ୍ଣ ମହାପ୍ରଭୁର ବାଲ୍ୟଲୀଳା କ୍ଷେତ୍ର, ଯେନ୍ଟା କି ଗୋପପୁର। ଆଉ ଜିରା ନଏଦଟା ପୁରାଣ କାଳର ଯମୁନା ନଏଦ ହେଇଯାଏସି। ପୁଷ ମାସର ଉଜୁର ପଖର ଚତୁର୍ଥୀ ତିଥିନୁ ପୁଷପୁନି ତକ୍ ପୁରା 11 ଦିନ ତକ୍ ଧନୁଯାତ୍ରାର ଆୟୋଜନ ହେଇଥିସି। ଆଉ ଇ ସମିଆରେ ଧାନ ଦୁଆ ବି ସରିଥିସି। ଆମର୍ ଚାଷୀ ଭାଇ ଆଉ ଶ୍ରମିକମାନେ ଟିକେ ଉସ୍ତାର ପାଇଥିସନ୍। ଆଉ ପଶ୍ଚିମ ଓଡ଼ିଶାର ମହାନ ଲୋକ ପରବ ପୁଷପୁନି ଇ ସମିଆରେ ମନେଇଥିସନ୍। ଆଉ ସବୁକିଏ ଆଖିର୍ ଆଗରେ ରଖିକରି ଧନୁଯାତ୍ରା କାର୍ଯ୍ୟକ୍ରମ ଆରମ୍ଭ ହେସି। ବରଗଡ଼ର ଅମାପାଲି ଅଞ୍ଚଳର ମନ୍ଦିର, ବଙ୍ଗଲା, କେତେଟା କାର୍ଯ୍ୟାଳୟ, ବନ ଜଙ୍ଗଲ ଏନ୍ତା ଅନେକ ଜାଗାମାନଙ୍କୁ ନେଇକରି ଧନୁଯାତ୍ରା ପୌରାଣିକ ଜାଗାର ମାନ୍ୟତା ପାଏସି। ବରଗଡ଼ର ଯାହା ଲୋକ ଅଛନ୍, ସଭେ ଜଣେ ଜଣେ ଇ ଧନୁଯାତ୍ରାର କଳାକାର। ଆଉ ଧନୁଯାତ୍ରାର କିଛି ବି ପାଣ୍ଡୁଲିପି ନାଇଁନ କି ନିର୍ଦ୍ଦେଶକ ବି ନାଇଁନ। କଳାକାରମାନେ ନିଜର ବୁଦ୍ଧି ଖଟେଇ କରି ଡାୟଲଗ କହିବାର ସାଙ୍ଗେ ଅଭିନୟ କରିଥିସନ୍। ବରଗଡ଼ ଧନୁଯାତ୍ରା ଆକର୍ଷଣର ମୁଖିଆ ଆନ୍ କଂସ। ପୁରା 11 ଦିନ ତକ୍ ମହାରାଜା କଂସର ରାଜ ଚଲସି। ବରଗଡ଼ ଅଞ୍ଚଳବାସୀ ଗଣତାନ୍ତ୍ରିକ ଶାସନନୁ ବାହାରି ଆସିକରି ରାଜତାନ୍ତ୍ରିକ ଶାସନରେ ସାମିଲ ହେଇଯାଏସନ୍। ଖାଲି ଏତେ ନୁହେଁ ସେ, ବରଗଡ଼ ଜିଲ୍ଲାର ଆରେଫାଲେ ଅଛେ ଅମାପାଲି ଗାଁ, ଯାହାକି କୃଷ୍ଣ ମହାପ୍ରଭୁଙ୍କ ବାଲ୍ୟଲୀଳା କ୍ଷେତ୍ର ଗୋପପୁର ବି କୁହାଯାଏସି। ପୁରା ଅମାପାଲି ଗାଁବାସୀ କୃଷ୍ଣ ମହାପ୍ରଭୁର ପରଜା ବନି ଯାଏସନ୍। ପୁରା ମ୍ୟାଟ୍ନୁ ଆକାଶ ତକ୍ ଶୁଭୁଥିସି ଶ୍ରୀକୃଷ୍ଣ ଶ୍ରୀକୃଷ୍ଣ। ଧନୁଯାତ୍ରାର ଆଉ ଗୁଟେ ପହଚାନ ଏ ହାତୀ। ବିନା ହାତୀ ଆଉ ଓଟ ବିନା ଧନୁଯାତ୍ରାକେ କଳନା ବି କରି ନାଇଁ ହୁଏ। ଧନୁଯାତ୍ରାରେ ମୀନା ବଜାର ବେଲେ ସମକର ଇମୋସନ୍ ଏ। ବରଗଡ଼ ଜଜ୍ ହାଇସ୍କୁଲ ପଡ଼ିଆନୁ ଆକାଶ ତଲେ ମୀନା ବଜାର ଦୋଲି ଦେଖିଲେ ଲୋକ ଜାନି ପାରସନ୍ ଯେ ଧନୁଯାତ୍ରା ହଉଛେ ବୋଲି। ତ ଏଟା ଥିଲା ଧନୁଯାତ୍ରାର କିଛି ଇତିହାସ। ଜୟ ମା ସମଲେଇ।